Friends to my YouTube family, ଆପଣମାନଙ୍କୁ ସ୍ୱାଗତ ଜଣାଉଛେ ରିଙ୍କି ଲାଇଫଷ୍ଟାଇଲକୁ। ମୋର୍ ବଡ଼ମାନଙ୍କୁ ଜୁହାର ଆଉ ସାନ ଭାଇ ବହେନମାନଙ୍କୁ ବହୁତ ସାରା ଭଲ ପାଇବାର। ମା ସମଲେଇଙ୍କର ଆଶୀର୍ବାଦରୁ ମୁଇଁ ଭଲ୍ ଅଛେ। ଆଶା କରୁଛେ ଆପଣମାନେ ବି ସମସ୍ତେ ଭଲସେ ଥିବେ। ଚାଲୁନ୍, ଆଜି ଗୁଟେ ବଢ଼ିଆ ରେସିପିଟେ ବନାମା, ଯେନ୍ଟା କି ହଉଛେ ହାଇଦ୍ରାବାଦୀ ମଟର ମସରୁମ୍। ଫାର୍ଷ୍ଟ ଆମେ ମସରୁମ୍ ନେଇଯିମା, ତାକେ ଭଲସେ ୱାଶ୍ କରିକି ନେଇ ଆସ୍ମା। ତାକେ ଆମେ ମିଡ଼ିୟମ୍ ପିସ୍ କରିକି କାଟି ନେମା। ସବୁ ମସରୁମ୍କେ ସମାନ ହିସାବେ କଟ୍ ଲଗାମା। ମସାଲା ଲାଗି ଦୁଇଟା ବଡ଼ ସାଇଜ୍ର ପିଆଜ ନେମା, ଚାରିଟା କଞ୍ଚା ଲଙ୍କା ନେମା, ଗୋଟେ ବଡ଼ ଟମାଟରଟେ ନେମା, ଆଉ ତାକେ ଛୋଟ ଛୋଟ କରିକି ଆମେ କାଟି ନେମା। କଢ଼େଇ ଗୋଟେ ନେଇକି 1 ଟିସ୍ପୁନ୍ ମଷ୍ଟାର୍ଡ ଅଏଲ୍ ଦେମା। ଯେତେ ଆମେ କାଟିକି ରଖିଥିଲା, ତାକେ ଆମେ ଫ୍ରାଏ କରିଦେମା। ସେଥିରେ ପାଞ୍ଚରୁ ଛଅଟା କାଜୁ ଦେମା, ଭଲସେ ଭାଜିଦେମା। ଦେଖୁନ୍, କେତେ ସୁନ୍ଦର ହେଇଯାଇଛେ। ତାକେ ଆମେ ଫାଇନ୍ ପେଷ୍ଟ ବନେଇଦେମା। ପେଷ୍ଟଟା ରେଡି ହେଇ ସେଇ ସେମ୍ କଢ଼େଇରେ 2 table spoon mustard oil add କର୍ମା, ଦୁଇ ଖଣ୍ଡ ତେଜପତର ଦେଇଦେମା, 1 ଟିସ୍ପୁନ୍ ଗୋଟା ଜିରା ଦେଇଦେମା। ଭଲସେ ଭାଜି ହେଇଗଲା ପରେ ଆମେ ପେଷ୍ଟ ଯେନ୍ କରିକି ରଖିଥିଲା, ତାକେ ଆଡ୍ କର୍ମା। ଅଦା ରସୁଣ ପେଷ୍ଟ ଦେଇଦେମା 2 ଟେବଲ୍ ସ୍ପୁନ୍। ଆପଣମାନେ ଯେତେବେଲେ ପେଷ୍ଟ ବନଉଛନ୍, ସେତେବେଲେ ବି ଆପଣ ଅଦା ରସୁଣକେ ବି ଦେଇପାରବେ ଓ ପେଷ୍ଟ ବନେଇ ପାରବେ। 1 ଟିସ୍ପୁନ୍ ହଳଦୀ ପାଉଡର ଆଡ୍ କର୍ମା, 1 ଟେବଲ୍ ସ୍ପୁନ୍ ଜିରା ପାଉଡର ଆଡ୍ କର୍ମା, 1 ଟେବଲ୍ ସ୍ପୁନ୍ ଧନିଆ ପାଉଡର ଆଡ୍ କର୍ମା, ସ୍ଲାଇଟ୍ 1 pinch Kashmiri red chilli powder add କର୍ମା, ଯେନ୍ଟା କି କଲର୍ ଲାଗି। ଆପଣମାନଙ୍କୁ ଯଦି ରାଗ ପସନ୍ଦ, ତ ଆପଣ ଲଙ୍କା ପାଉଡର ବି ଆଡ୍ କରବେ। ଫ୍ରୋଜେନ୍ ମଟର ନେଇଯାଇଛେଁ, ତାକେ ଟିକେ ବଏଲ୍ କରିଦଉଛେଁ ଟିକେ ଲୁଣ ଦେଇକି। ମସଲାଟା ଟିକେ ଭାଜି ହେଲା ପରେ ଆମେ ସେଥିରେ ଦହି କିମ୍ବା ଯାହାର ପାଖେ ମଲାଇ ଅଛି, ତାହା ଆଡ୍ କର୍ମା। ତାକେ ଭଲସେ ମିକ୍ସ କରିନେମା। ଦେଖୁନ୍, ଭଲସେ ମିକ୍ସ ହେଇକି କେନ୍ତା ସୁନ୍ଦର ଭାଜି ହେଇଯାଇଛେ। 2 ଟେବଲ୍ ସ୍ପୁନ୍ ଲୁଣ ଆଡ୍ କର୍ମା। ଆପଣ ଯେତ୍କି ଲୁଣ ଖାଏସନ୍, ସେତ୍କି ଆଡ୍ କରବେ ଆପଣଙ୍କର ସ୍ୱାଦ ହିସାବରେ। ମସଲାଟା ଭାଜି ହେଇ ଆସ୍ଲାନ, ଆମେ ଆଡ୍ କର୍ମା ମସରୁମ୍। ତାକେ ଭଲସେ ମିକ୍ସ କରିନେମା। ଦେଖୁନ୍, ଫ୍ରୋଜେନ୍ ମଟର ବି ଆଡ୍ କର୍ମା। ଫ୍ରୋଜେନ୍ ମଟରଟା ମୁଁ ଗରମ କରିକିନା ଏଥିର୍ ଲାଗି ନେଲି କି କଲର୍ଟା ଭଲ୍ ଆସ୍ବା, ଗ୍ରୀନ୍ ଗ୍ରୀନ୍ ଦେଖାଯିବା। ଦେଖୁନ୍, କେନ୍ତା ଗ୍ରୀନ୍ ଦେଖାଯାଉଛି। କୁକ୍ ହେଲା ପରେ ବି ଏନ୍ତା ଗ୍ରୀନ୍ ଦେଖାଯିବା। ଭଲସେ ତାକେ ମିକ୍ସ କରିନେବେ। ଯେତ୍କି ଦରକାର ସେତ୍କି ପାଣି ଆଡ୍ କରବେ। ଟା ଭଲସେ କୁକ୍ ହେବାର୍କେ ଆମେ 30 ମିନିଟ୍ ତାକେ ଛାଡ଼ିଦେମା ଢାକିକିନା। ଦେଖୁନ୍, 30 ମିନିଟ୍ ପରେ ରେଡି ହେଇଯାଇଛେ ଆମର୍ ମସରୁମ୍ଟା। କେତେ ସୁନ୍ଦର ଲାଗୁଛେ। ଆପଣମାନେ ଥରେ ଟ୍ରାଏ କରିକି ଦେଖୁନ୍, କେନ୍ତା ବଢ଼ିଆ ଲାଗ୍ବା ଆଉ କମେଣ୍ଟ ମାଧ୍ୟମରେ ଜଣାବେ। Thank you for watching.